ସାବଧାନ, ଭବାନୀପାଟଣାର ରାସ୍ତା ଏବେ ପାଲଟିଛେ ଗାଈ ଗୁହାଲ। କଳାହାଣ୍ଡି ଜିଲ୍ଲାର ସଦର ମହକୁମା ହଉଛେ ଭବାନୀପାଟଣା ସହର। ସେ ଦିନ ହଜାର ହଜାର ଲୋକ୍ ଜିଲ୍ଲାର କୁନା କୁନାରୁ ନିଜର ନିତିଦିନିଆ କାରବାର ଲାଗି ଭବାନୀପାଟଣା ସହରକେ ପହଞ୍ଚିଥିସନ୍। ହେଲେ ଏବେ ଭବାନୀପାଟଣା ସହରର ଗୁଟେ ମୁଖିଆ ସମସ୍ୟା ପାଲଟିଛେ ଗାଈ ଗୋରୁ, ବୁଲା ଗାଈ। ଯେନ୍ ବୁଲା ଗାଈ ମାନେ ରହିଛନ୍ ଭବାନୀପାଟଣା ସହର ଗଲି କନ୍ଦି କୁହନ୍ କି ମୁଖିଆ ରାସ୍ତା, ସବୁ ଜାଗାରେ ଏବେ ନିଜର ଘର ବନେଇଛନ୍। ତ ଏବେ ଲୋକଙ୍କର ମନରେ ପ୍ରଶ୍ନ ଉଠୁଛେ, ଏଟା ମୁଖିଆ ରାସ୍ତା ନା ଗଲି କନ୍ଦି ରାସ୍ତା ନା ଗାଈ ଗୁହାଲ? ଶୁନୁନ୍ ଲୋକଙ୍କର ପ୍ରତିକ୍ରିୟା। କଳାହାଣ୍ଡିରେ ରାସ୍ତାଘାଟ ଉପରେ ଗାଈ ଗୋରୁ ବହୁତ ଶୁଉଛନ୍। ଆର୍ ଡେଲି ଦୁଇଟା ତିନିଟା ଛୁଆମାନେ ଆକ୍ସିଡେଣ୍ଟ ହେବାଟା ସ୍ୱାଭାବିକ ହେଇଗଲା ନା। ଆରୁ ଗାଈ ଗୋରୁ ଏତେ ସଂଖ୍ୟାରେ ବଢ଼ି ଯାଇଛନ୍, ଯେହେତୁ ଆଗରେ ଆମର ଇଲ କାନି ହାଉସ ଥିଲା, ସେ କାନି ହାଉସ ନାଇଁ ନା ଏବେ। ନାଇଲେ ଗାଈ ମାନକେ ସେନେ ରଖିକରି ଯେନ୍ଟା ନିଲାମ କରାହଉଥିଲା କି ଅକ୍ସନ କରାହଉଥିଲା କି ତାକେ ଛାଡ଼ି ଦିଆ ହଉଥିଲା ଫାଇନ କରି କରି, ସେ ଜିନିଷଟା ମାନେ ନାଇଁ ହେବାର ନା। ଆଉ ଆଜି ଗାଈର ସମସ୍ୟା, କୁକୁରର ସମସ୍ୟା, ରାସ୍ତାଘାଟରେ ଏତେ ଅସୁବିଧା ହଉଛେ, ଯେହେତୁ ଜନସାଧାରଣ ଦିନକେ ଦିନ ବଢ଼ି ଚାଲିଛନ୍। କୋଭିଡ ପରେ ଟ୍ରାଫିକଟା ଏତେ ସମସ୍ୟା ହେଇଗଲା, ଏବେ ରାସ୍ତାଘାଟ ସବୁବେଳେ ବହୁତ ଜାମ ହଉଛେ, ଯେହେତୁ ଗାଈ ଗୋରୁ ଏତେ ଅସୁବିଧା ପକେଇଲେ ନା ଯେ ହସ୍ପିଟାଲ ପାଖେ ଯନ୍ ଗାଈ ଗୋରୁ, ବସ୍ ଷ୍ଟାଣ୍ଡକେ ଯନ୍ ଗାଈ ଗୋରୁ, ରାସ୍ତା ଉପରେ ଯନ୍ ଗାଈ ଗୋରୁ, କଲେଜ ସାମ୍ନାକେ ବି ଯନ୍ ଗାଈ ଗୋରୁ, ଯେ ଆପଣ କାଣା କରବେ? ୟୁନିଭର୍ସିଟି କଲେଜ, ମାଣିକେଶ୍ୱରୀ ୟୁନିଭର୍ସିଟି କଲେଜର ସାମ୍ନାରେ ବି ଆଜି 20ଟା ଗାଈ ବୁଲୁଥିବେ। ସେନେ ଛୁଆ ପିଲାମାନେ ସାଇକେଲରେ ଯାଉଛନ୍, କିଏ ଚାଲିକରି ଯାଉଛନ୍, ସେନେ ଷଣ୍ଢମନ ଲଢ଼େଇ ହଉଛେ। ଷଣ୍ଢମନ ଲଢ଼େଇ ହେଲା ବେଲକେ ଛୁଆ ଝିଅମାନେ କଲେଜ ଯାଉଛନ୍, କିଏ ଆକ୍ସିଡେଣ୍ଟ ଗୋଡ଼ ଭାଙ୍ଗୁଛେ, କିଏ ହାତ ଭାଙ୍ଗୁଛେ। ଆପଣମାନେ ସବୁଦିନ ଇଟାକେ ଛାଡ଼ବା କଥା, ପ୍ରଶାସନ ଏଇ ଜିନିଷକେ ଆଗେ ସମାଧାନ କରବା ଲାଗି ବ୍ୟବସ୍ଥା କରବା କଥା। ଭବାନୀପାଟଣା ମ୍ୟୁନିସିପାଲିଟିରେ ବର୍ତ୍ତମାନ ତ ଗାଈ, ଆପଣମାନେ ମିଡିଆ ଭାଇମାନେ ବି ଦେଖୁଛନ୍, ଜନସାଧାରଣ ଆମେ ବି ସମସ୍ତେ ସବୁବେଳେ ଦେଖୁଛୁଁ, ଆଉ ପ୍ରଶାସନ ବି ସେମାନେ ବି ଜାଣୁଛନ୍, ଦେଖୁଛନ୍ ଯେ ସବୁ ଛକରେ, ବିଭିନ୍ନ ରାସ୍ତାରେ, ମୁଖ୍ୟ ରାସ୍ତାରେ ଗାଈ ବାଛୁରୀ ଏବେ ବି ଆପଣ ଯେନ୍କେ ଯିବେ ଭର୍ତ୍ତି ହେଇଛନ୍ ସବୁ ରାସ୍ତାରେ। ସମସ୍ୟା କାଣା ହଉଛେ, ଯାହାଦ୍ୱାରା ଆକ୍ସିଡେଣ୍ଟ, ରେଗୁଲାର ଡେଲି ଆକ୍ସିଡେଣ୍ଟ ହଉଛେ। କିଛି କାର ମାର ଗୁଟେ ସନ୍ତାନ ଥିବା, କିଏ କାର ଘରେ ଜଗିଥିବା, ମୋର୍ ପିଲା ଆସବା ବୋଲିକିନା, ମୋର୍ ବାପା ଆସବା ବୋଲିକି ଜଗିଥିବା, ଆକ୍ସିଡେଣ୍ଟ ହେଇଯାଉଛେ। ତ ଜୀବନ ହାନି ହଉଛେ ବା ଜୀବନ ହାନି ନାଇଁ ହେଲେ ବି ଆକ୍ସିଡେଣ୍ଟ ହେବାର ସେମାନେ ମାନେ ପଇସାରେ ସେମାନେ ବି ଲସ୍ ହଉଛନ୍। କାଞ୍ଜି ହାଉସର ଗୁଟେ ପରମାନେଣ୍ଟ ପ୍ରଶାସନ ଆଡୁ ଯାହା ବି କାଞ୍ଜି ହାଉସ ହଉ କି ଏମାନକେ ଥଇଥାନ କରବା ଲାଗି ଗୁଟେ, ଯାହା ବି ଗୁଟେ ସମସ୍ୟାର ସମାଧାନ କରବା ଲାଗି ଗୁଟେ ବାଟ ଫିଟେବାର କଥା। ହଁ, ନିଶ୍ଚିତ ଭାବରେ ବହୁତ ବିପଦ। ଏଇଟା ଆମେ ଅନୁରୋଧ କରୁଛୁଁ ପ୍ରଶାସନକେ ଏବଂ ମ୍ୟୁନିସିପାଲିଟି ଆମର ଚେୟାରମ୍ୟାନ ଅଛନ୍ ବା ଏକ୍ଜିକ୍ୟୁଟିଭ ଅଫିସର ଅଛନ୍, ଆମେ ଗୁଟେ ସଚେତନ ନାଗରିକ ହିସାବରେ ବା ଗୁଟେ ଗୋପାଳକ ହିସାବରେ ଆମେ ନିବେଦନ କରମୁ ନିଶ୍ଚିତ ଭାବରେ ଯେ ୟାର ସେମାନେ ଯତ୍ନବାନ ହେବେ ଏ ଦିଗରେ। ଶୁଣଲେ ତ ଲୋକଙ୍କର ପ୍ରତିକ୍ରିୟା। ରାଜରାସ୍ତାରେ ବୁଲା ଗାଈ ଗୋରୁ ଲାଗି ଯାଉଛେ ଲୋକଙ୍କର ଜୀବନ, ଧନ ଜୀବନର ହାନି ହଉଛେ। ବାର ବାର ପୌର ପ୍ରଶାସନକେ ଅଭିଯୋଗ ପରେ ବି ଶୁଇଥେଇ ଚେଇଁଥିବାର ଅଭିନୟ କରୁଛେ। କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି, ଫିଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।